ଇହାଦେ ଦେଖୁନ୍ 8 ବାଜବା, ଆଉ ମୁଇଁ ଇଟା ବାହାରଲିନ ଯିବାର୍ ଲାଗି। ସକାଲୁ ଅମିତ ବି ପଲାଲାନ, ଆଉ ସେ ମାତା ବି ପଲାଲେନ। ଘର୍ ଦୁଆର ଆମର ପୁରା ଖାଲି। ଆମର ମା ସବୁ କାମ୍ ଧାମ୍ ସାରଲାନ। ଆଉ ବାବୁ ଆର୍ ସୁଭି ଶୁଇଛନ୍ ତାଲି। ସୁଭି ଉଠି ପଡ଼ଲା, ବାବୁ ଉଠି ପଡ଼ସି ବୋଲିକି ନିକେ। ସୁଭି ଉଠିଥିଲେ ବି ଉଠେନି। କାମ୍ ଧାମ୍ ମା ସବୁ ସାରସି, ତାପରେ ଉଠସି। ବେଲେ ଇଟା ଆମେ ଯାଉଛୁଁ। ଘର୍ ଦୁଆର ବି ସଫା ସୁତର, ସକାଲୁ ବନ୍ଧେଇ ପୁଛି କରି ମୋର୍ ମା ସବୁ ରେଡ଼ି। ମାମୁନ୍ କେ ଇଟା ଉଠଉଛି। ଜିମା, ଜିମା ବେଟା, ଚଲୋ। ଇହାଦେ ଦେଖୁନ୍, ଇଟା ନିକେ ବାହାରଲୁନ, ବାବା ଆମକୁ ଛାଡ଼ିଦେବେ ଦୁଇ ମା ଝିକେ। ଆଉ ସୁଭି ବାବୁ ଶୁଇଥିଲେ ତାଲି, ତ ସେମକୁ ବାଇ ନି କରିନ। ଆଉ ମୋର୍ ନାନୀ ସିଆଡ଼େ ଗାଧୁଥିଲେ, ବାଥରୁମ୍ ଆଡ଼େ ଯାଇଛନ୍, ଯେ ନାନୀ ବି ନି ଥାଇ। ତ ଇଟା ଆମେ ଯାଉଛୁଁ ଘରକେ। ତ ଏସି ଆଜିକାଲି ଘରେ ଘରେ ପୁରେ ପୁରେ। ଶୁଇ ନି ହୁଏ ତାକର୍ ଘର୍ ପୁରା, କିଛି ଝରକା ପତର୍ କିଛି ନି ନଦିନି। ଗୁମ୍ଫା ବାଗି ହେଇଛି। ଡାଲିମ ପାଚିଥିବା ମା। ହେଇଟା ଗୋଟେ ଦେଖ ତ। ଏଇଟା, ଏଇଟା। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଇହାଦେ ଏଇଟା ମୁଇଁ ସକାଲୁ ପଲେଇ ଆସଲିନ ଘରକେ। ଆଉ ସକାଲୁ ବେଲେ 8 ବଜେ ଆଡ଼େ ପଲେଇ ଆସିଥିଲିନ। ଆଉ ମୁଇଁ ତ ଦେଖେଇଥିଲି ଟାଇମ୍, ନହେଲେ ସକାଲର ଇନ ଘରର କାମ୍ ଧାମ୍ ନେଲେ ରହି ବି ଯାଇଥିତି। ଆଉ ଇନ ଆମର ଉପର ନରିଆ ନିନ ସବୁ ବେଲେ ମହାପୁରୁ ବାସନ, ତାପରେ ଖାଇଲା ବାସନ, ଘର ଦୁଆର ଇମାନେ ତ କରନ୍ ନି, ବେଲେ ନିକେ ସେଥିର୍ ଲାଗି ଏଇଟା ପଲେଇ ଆସଲି। ଆଉ ଇହାଦେ ଗାଧି ଗୁଧା କରି ଏଇଟା ଅଛେଁ ପୂଜା ପୂଜି କରିକରି ଇହାଦେ 9 ବାଜଲାନ, 9:10 ଆଡ଼େ ହେଇଛେ। ଆଉ କାଲି ସିଆଡ଼େ ବିହାଘର ପତର ସରଲା, ଆଉ ମା ଘରେ ବି କାଲି ପଲାବେ, ରବିବାର ଦିନେ ପଲାବେ ସେମାନେ ତାକର୍ ବରଗଡ଼କେ। ଆଉ ସାମାନ ପତର ଆଜି ସକାଲୁ ଅମିତ ବି ପଲାଲା। ଅମିତ ବି ତାର ଦିନେକ ଛୁଟିରେ ଆସିଥିଲା, ବେଲେ ଆଜି ସକାଲୁ ସକାଲୁ ସେ ପୁରାପୁରି ହେଟା 6 ବଜେକେ ପଲେଇଥିଲାନ। ବେଲେ ଖରା ହଉଛେ ନା, ବେଲେ ସେଟା ବରଗଡ଼ ଯାଇକରି ସେନୁ ଫେର୍ ଯିବା, ବେଲେ ହେଟା ଇହାଦେ ତ ତାର୍ ଶାଶ୍ ଘରକେ ହେଟା ଗଲା, ବେଲେ ଘର୍ ବି ଠିକ୍ କଲେନ, ସାମାନ ପତର କାଲି ନେଇକରି ସବ୍ ହେଟା ପଲାବେ। ବେଲେ ହେନୁ ଡ୍ୟୁଟି ଯିବା ବେଲେ ସୁଭି ନି ଥିଲେ ଟିକେ ଲାଜା ହେସି, ବାକି ନିକେ ଆଉ ବହୁତ ଭଲ୍। ଆଉ ସେ ବରଗଡ଼ର ସେ ମା ବାପା ବି ବହୁତ ଭଲ୍ ପୁରାପୁରି। ଯେତେ ଆମେ ଗଲେ ନିକେ ଯେତ୍କି ମାନସନ୍ ଯେ ନି କହୁନ ପୁରାପୁରି। ଆଉ ନିକେ ସେନେ ଅଛେ, ଆଉ କାଲି ସୁଭି ଘରେ ହେଟା ସବ୍ ପଲାବେ, ବାପା ମା, ବାବୁ ଆଉ ସୁଭି କରି ସାମାନ ପତର ସବ୍ ଧରିକରି। ତ ସେନର ଭିଡ଼ିଓ ଯଦି ହେବା ବେଲେ ମୁଇଁ ସେନେ ଯେତେବେଲେ 2-4 ଦିନ ଯାଉ, ସେମାନେ ସବୁ ସେଟିଂ ହେଇଯୁନ୍, ରହୁନ୍, ତାପରେ ମୁଇଁ ଭିଡ଼ିଓ ମାନେ କହେମି। ଆଉ ଦେଖୁନ୍, ମୁଇଁ କାଲି ନିକେ, କାଲି ହେଟା ଯାଇଥିଲୁ ଅରୁନ୍ଧତୀ, ଅରୁନ୍ଧତୀ ଯାଇଥିଲୁ। ଆଉ ସୁଭିର ଲାଗି ନିକେ ହେଟା ମଙ୍ଗଳସୂତ୍ର ଗୁଟେ ଅମିତ ଘିନିଦେଲା ଏନିଭର୍ସରୀ ଗିଫ୍ଟ। ଆଉ ଇ ଚୁଡ଼ି ନିକେ, ଇ ଚୁଡ଼ି ବେଲେ ଇ ଯେନ୍ ଇ ହାତୀ ବାଲା ଚୁଡ଼ି। ଆଉ ଏଇଟା ମୁଇଁ ଚୁଡ଼ି ଏଟା ଚାର୍ ସାର୍ ଆନଲି, ହେଟା ସୁଭିର୍ ଲାଗି ସାରେ, ଝୁନିର୍ ଲାଗି ସାରେ, ମୋରଟା ମୁଇଁ ପିନ୍ଧଲିନ, ଆଉ ନାନୀର୍ ଲାଗି ସାରେ। ଚାର୍ ସାର୍ ଚୁଡ଼ି ଏଇଟା ଆନିଛେ, ବଢ଼ିଆ ଦିଶୁଛେ ପୁରା। ଚାଲୁନ୍, ମୁଇଁ ଆପଣମାନଙ୍କୁ ପାଖୁ ଦେଖଉଛେଁ ପୁରାପୁରି। ମତେ ତ ପୁରା ମସ୍ତ ଲାଗଲା, ବେଲେ ହେଟା ଆନଲି। ଆଉ ଏଇଟା ଦେଖୁନ୍, ଆଉ ଏଟା ନିକେ 150 ଟଙ୍କା। ଦେଖୁନ୍, 150 ଟଙ୍କା ନେଇଛେ ଦୁଇଟାକେ। ଆଉ ଚୁଡ଼ି ଏଇଟା କେତେ ମସ୍ତ ଲାଗୁଛେ। ଆଉ ଏଇଟା ହାତୀ ମାନେ ବି ଅଛେ, ହାତୀ ମାନେ ଅଛେ ଆଉ, ଓହୋ, ଆଉ ସମକୁ ସମାନ ସାଇଜ୍ ଏକା ଲାଗ୍ସି। ଦେଖୁନ୍, ହାତୀ ଅଛେ। ଆଉ ଏଇଟା ଲେମିନେସନ୍ ଅଛେ, ଏଇଟା ଭିତରେ ହାତୀ ଅଛେ ଏଇଟା। ଆଉ ଏଇଟା ବି ସମାନ, ଏଇଟା ପିନ୍ଧଛେ, ଆଉ ଏଇଟା ବି ସମାନ, ଆଉ ସୁଭିରଟା ତାହାକେ ଦେଇକରି ଆସଲି। ଆଉ ଡେଲି ୟୁଜ୍ର ଲାଗି ବେଷ୍ଟ ଏ। ବେଲେ ଆଉ ହେଟା ପାଉଡର ପଫ୍ ଗୁଟେ କାଲି ବାବୁର୍ ଲାଗି ବ୍ଲୁଟା ଆରୁ ମାମୁନ୍ର ଲାଗି ଏଇଟା ପିଙ୍କ କଲର୍, ଏଇଟା ଆନଲୁ ଫେର୍ ହେଟା। ଆଉ ମୁଇଁ ବି ଘିନିଛେ ଆମର୍ ଏନିଭର୍ସରୀ ଗିଫ୍ଟ, ତ ମୁଇଁ କହେମି ଆଗକେ ଆପଣମାନଙ୍କୁ। ଆଜି ଗୁଟେ ଦେଶୀ ଆଇଟମ୍ ଗୁଟେ ଦେଖୁନ୍, କାଣା ଏଟା ବନେଇଛେଁ। ଆଉ ଏଇଟା ହଉଛେ ଉଇଲ୍ ବେସାର ଶୁଖା କରି, ଆଉ ଟିକେ ଏଇଟା ଶୁଖା ହେବା ପୁରା ଭଜା ଟାଇପ୍ର। ଆଉ ଏଇଟା ପଖାଲ ପାଗ ଆଜି ସବୁ କରାହଉଛେ, ଆଉ ତାର୍ ସାଙ୍ଗେ ଦେଶୀ ଦେଶୀ ଆଇଟମ୍। ଏଟା ଉଇଲ୍ ଆଉ ଭାତ ଦେଖୁନ୍। ଖାଣେ ଭାତ, ବଡ଼ି ଚୁରା, ଭଜା, ଏଟା କାଲିର ଭଜା ଥିଲା, ତ ଆଜି ଆର୍ ବେଶୀ କିଛି ନି ରାନ୍ଧି। ଆଲୁ ଭର୍ତ୍ତା ଆଉ ଶାଗ୍। ଆଉ ଏଟା ହଉଛେ ସ୍ପେଶାଲ ଖାନା। ଏଟା ଦେଖୁନ୍, ତାଙ୍କର୍ ଲାଗି ପଖାଲ୍ ଆନଲିନ, ଆଉ ମୁଇଁ ତଲେ ଖାଇଦେଲି, ମାମୁନ୍ ଆଉ ମୁଇଁ ତଲେ ଖାଇଦେଲୁ। ଆଉ ଏଟା ପଖାଲ୍, ଆଜି ବି ପଖାଲ୍ ସାଙ୍ଗେ ଆଜି ପୁରା ଦେଶୀ ଆଇଟମ୍ ମାନେ। ଏଟା ଦେଖୁନ୍, ପିଆଜ ବେସାର, ଆଜି ପିଆଜ ବେସାର ହେଇଥିଲା, ଶାଗ୍, ବଡ଼ି ଚୁରା ଆଉ ଆଲୁ ଭର୍ତ୍ତା। ଆଉ ବାକି ଜିନିଷ୍ କିଛି ଖାଇବାକେ ମନ୍ ନି ଲାଗ୍ବା। ଏଥି ମୁଇଁ ଦହି ଦେମି ଆରୁ ସବୁ ତାର୍ ପାକ୍ କରମି ତାଲି, ମାନେ ଆସୁନ୍। ମାନେ ଥଣ୍ଡା ପାଏନ୍ ଦେଇ ଦେଇଛେଁ ଇହାଦେ ଏଇଟା, ଆଉ ଏଥିରେ ଦହି ଦୁହା ଦେଇକରି, ଆଉ ବଡ଼ି ବି ଅଛେ, ବଡ଼ି ଭାଜଲାଟା ବି ଅଛେ, ତ ସେଟା ଖାଇବେ। ରମେଶ ମହାପାତ୍ର ତ ମୋର୍ କିହେ ନାଇଁ, ହେଥିର୍ ଲାଗି କାଟିଥିବା। ଆଉ ଥରେ କଲେ ଉଠାବ, ନି କର କଲ୍ ବ୍ୟାକ୍। पढ़ाई करेंगे? रुको। ଆଉ ଆଜି ନିକେ, ଆଜି ଫେର୍ ଘେନ୍ ନାନ୍ ହେବା। କେତେ ନାନ୍ ଖାଏସନ୍ ଭଗବାନ। ଫେର୍ ଘେନ୍ ଆଜି ନାନ୍ ବନଉଛେ। ଆଉ ଏଇଟା ଆଜି ଲାଷ୍ଟ ବନଉଛେ, ଆମେ ନା ବନଉଛେ। ଆଜି ବଟର୍ ପନିର୍ ବନା ହେଇଛେ ବୋଲି ନାନ୍ ଆଉ ପଖାଲ୍ ଭାତ୍। ଆଉ ଇମାନଙ୍କର ଲାଗି ବଟର୍ ପନିର୍ ବନା ହେବା। ଆଉ ମୁଇଁ ଗୁଟେ ନିକେ ଗୁଡ୍ ନ୍ୟୁଜ୍ଟେ ଯେନ୍ ବୋଲୁଥିଲି ନିକେ, ମୋର୍ ଫେସବୁକ୍ର ପେମେଣ୍ଟ ଆସିଗଲା। କେତେ ଦିନ, କେତେ ମାସ୍ ପରେ, ତାପରେ ମନିଟାଇଜ୍ କଲା ଦିନୁ ପୁରା ବନେ ଦିନ ହେଇଗଲା। କାଗଜ ପତର ଏକା 2 ମାସ୍ ଲାଗିଗଲା ସବୁ। ବେଲେ କାଲି ଏକା ପାଇଲି ମୋର୍ ପଇସା ହେଟା, ଆଉ କେତେ ଟଙ୍କା ପାଇଲି, କାଣା କଲି ସେ ପଇସା ଯେ ମୁଇଁ ଫେର୍ ମୁଇଁ ଆପଣମାନଙ୍କୁ ଫେର୍ ଭିଡ଼ିଓ ମାନଙ୍କୁ କହେମି। ତ ଏଟା ବନା ଚାଲିଛେ ନାନ୍ ଦେଖୁନ୍। ହନୁ ନି ଦେଇथे କେଁ? ମାମା। ହଁ ବେଟା। ଚଲୋ, ମାମା, ତୋର ସାଉଣ୍ଡ କମ। ଚାଲ, ମୁଇଁ ତୋତେ ତେଲ୍ ଟିକେ ମଖେଇ ଦେମି ମୁଡ଼େ ପହେଲା। ମୋର୍ ଇଶା ଏଇଟା ମେହେନ୍ଦି ମଖେଇଛେ ଦେଖୁନ୍। ଭଲ୍ ହେଇଛେ ତ। ବହୁତ ଗରମ ଲାଗୁଛେ, ତୁମେ ବେଲବ, ତମେ ସେକବ, ମାକେ ଡାକବ। କଲା ପାରା ଆଜି। ମୋର୍ ମୁହଁ କଲା ହେଇଯିବ ତୁମ। ଏଇଟା ଦେଖୁନ୍, ଆଉ ଏଇଟା ନାନ୍ ହେଇଗଲାନ, ଆଉ କେନ୍ତା ମସ୍ତ ହେଇଛେ ନାନ୍ ଦେଖୁନ୍। ଆଉ ଏଥିରେ ତ ବଟର୍ ବି ନି ଦେବାର୍, ବଟର୍ ନି ଦେବାର୍ ତାଲି, ଆଉ ଏଇଟା ପୁରା ମସ୍ତ ମସ୍ତ ନାନ୍ ମାନେ। ଆଉ ଏଇଟା ପନିର୍, ଆଉ ଏଇଟା ଇହାଦେ ଆମର ଲଞ୍ଚ। ସକାଲେ ହେଟା ନାନ୍ ବନାଲୁଁ, ତାପରେ ସବୁ ହେଟା ପନିର୍ ବନା ହେଇଥିଲା, ଭିଡ଼ିଓ ଆର୍ ପାସରି ଦେଲି ବନାବାର୍ ଲାଗି। ହେନ୍ତା ହେସି, ଫେସବୁକ୍ର ଲାଗି ଗୁଟେ, ୟୁଟ୍ୟୁବ୍ର ଲାଗି ଗୁଟେ, କେନ୍ତା କରି ସମସ୍ତେ ମ୍ୟାନେଜ୍ କରିକରି ଛାଡୁଛନ୍ ଯେ ମୁଇଁ ସେଟା କାବା ହେଇଯାଏସି। ଆଉ କେତେ ଖୁରିଗିନା ପଡ଼ିଛେ ଦେଖୁନ୍, ମୁଇଁ ପୁରା ଖୁରିଗିନା ମାଜି ମାଜି କରି ମୋର୍ ହାତ୍ ଦରଦ୍ କରିଗଲାନ। ହେନ୍ତେ ହିଁ ବି ମତେ ଖୁରିଗିନା ମାଜବାଟା ମନା ଏ। ଘର୍ ଦୁଆର ଅବସ୍ଥା ଦେଖୁନ୍, କେନ୍ ଜିନିଷ୍ ଯଦି କାଣା ଗୁଟେ ଉପରେ ବନାଲେ କିନି, ହେଥିର୍ ଲାଗି ନିକେ ମତେ କେନ୍ ବନାବୁନି କରବାର୍ ଲାଗି ପୁରାପୁରି କଧରା ଲାଗିଯାଉଛେ। ଇଟା ନିକେ ବର୍ଷା ହେବା କି କାଣା ହେବା ଯେ କିଏ ଜାନେ, ଏନ୍ତା ମସ୍ତ ପାଗ୍ କରିଛେ। ଆଉ ଏଟା ପାଏନ୍ ଟିକେ ଗଛେ ଦେମି ବୋଲୁଥିଲି, ବର୍ଷା ବୁର୍ଷି ହେବା କେଁ ବୋଲିକି ଅଟକିଥିଲି, ବାକି ନିକେ ଦିନେ ପାଏନ୍ ନି ଦେଲେ ମରି ଯାଉଛେ ଗଛ୍ ମାନେ। ଆଉ ଏଟା ତ ସେ ବର୍ଷା କାଲବୈଶାଖୀ ଆସ୍ବା ବୋଲୁଛନ୍, ବେଲେ କାଣା ହେବା ଯେ କିଏ ଜାନେ। ଆଉ ଏଟା ଦେଖୁନ୍, ସନ୍ଧ୍ୟା ହେଇଗଲାନ। ମୋର୍ ଇ ଗାର୍ଡେନ୍ ବି ଟିକେ ମଇଲା ହେଇଛେ, ଆଉ ଯେନ୍ ଗଛ୍ ଗୁଛା ମାନେ ବେଲେ ଘିଚି ଦେଲିନ, ସେଟା ମାନେ ସବୁ ଅଲଗା ରଖମି ଏତକର୍। ଆଉ ସବୁ ଗଛ୍ ମାନେ ତ ମରିଗଲାନ ଖରା ଲାଗି, କିଛି ବି ଆର୍ ବଞ୍ଚିନି। ଆଉ ଯେନ୍ ସିଜନ୍ ଗଛ୍ ମାନେ ଯେନ୍ଟା, ଆଉ ବାକିଟା ମାନେ ମନ୍ଦାର ଗଛ୍ ମାନେ, ଗୁଲାପ ଗଛ୍ ମାନେ ହେଟା ଛାଏଁରେ ରଖିଦେଇଛେଁ। ଆଉ କେଡ଼େ ମେଘ୍ ଆସ୍ଲାନ ଦେଖୁନ୍, ବର୍ଷା ହେବା ଇହାଦେ। ଆଉ ଏଇଟା ମାନେ ଗମଲା ଫମଲା ମାନେ ସବୁ ଆଡ଼େ ସେଟିଂ କରିକି ରଖମି, ଆଉ ଟିକେ ବନ୍ଧା ବୁନ୍ଧି କରମି। ଆମର୍ ଖୁରିଗିନା ମଜା ଜାଗା ଇନ ମାଜବାର୍ ନି ବୋଲିକିରି ଏଇଟା ପାଇପ୍ ଲଗା ହେଇଛେ ନ ସବୁବେଲେ, ଆଉ ଭିତରେ ଖୁରିଗିନା ମାଜୁଛେଁ। କେତେ ଇନକେ ଆନୁଥିମି, ନଉଥିମି ବୋଲସି, ଆର୍ ବସିକରି ତ କେନ୍ କାମ୍ ବି ଆଜିକାଲି କରି ନି ହେବାର୍। ଠିଆଡ଼େ ଠିଆଡ଼େ ସବୁ କାମ୍, ରନ୍ଧା ବଢ଼ା ନୁ ଆରମ୍ଭ କରିକିରି ସବୁ। ବେଲେ ହେନ୍ତା କଥା ଆଉ କାଣା। ଇହାଦେ ଦେଖୁନ୍, ଇହାଦେ ବାଜଲାନ ରାତିର୍ 10:30। ଆଉ ଇହାଦେ ମୁଇଁ ବନଉଛେଁ ଏଇଟା ଚୁଡ଼ା ଉପମା ଆମର୍ ଆଜ୍ଞାର୍ ଲାଗି। ଆଉ ରୁଟି, ପନିର ରୁଟି। ପନିର ରୁଟି ଖାଇ ଖାଇ କଥା। ପନିର ଖାନ୍ନି, ସକାଲେ ତ ପଖାଲ ଖାଇଥିଲେ, ଇହାଦେ ପନିର କରାହେଇଛେ। ଆରୁ ନିକେ ହେଟା ସକାଲର ପନିର ଥିଲା, ଆଉ ଇହାଦେ ଫେର୍ ହେଟା ପରଟା କରିଦେଲାକେ ଛୁଆମାନେ ସବୁ ଖାଇଲେ। ଆର୍ ହେଟା ଚନା ଭଜା ଭୁଜି ସବୁ ସନ୍ତଲା ସନ୍ତଲି କରିଦେଲୁ, ଆଉ ଭିଡ଼ିଓ ଆର୍ ନି ବନେଇନ। ବେଲେ ଏଇଟା ଫେର୍ କାଣା ଖାଇବେ, କାଣା ଖାଇବେ ବୋଇଲି। ଆଉ ଏଇଟା ଚୁଡ଼ା ଉପମା ହେଲେ ବନେଇ ଦେସି ବୋଇଲି। ଆଉ ଏଇଟା ତାଙ୍କର ଫେଭରାଇଟ୍, ଟେନସନ୍ ନିନ। ତ ଏଇଟା ବାଦାମ ଆରୁ ମଟର ଟିକେ ଦେଇକରି ଏଇଟା ବନେଇ ଦେଇଛେ। ଆଉ ଏଥି ଟିକେ ବାକି ଚିନି ସ୍ଲାଇଟ୍ ଦେଇଦେମି। ଆଉ ଏଇଟା ଦେଖୁନ୍, ଚୁଡ଼ା ଉପମା ହେଇଗଲାନ। ଆଉ ଏଇଟା ମସ୍ତ କରି, ମସ୍ତ ବେଲେ କାଣା, ପିଆଜ ଆରୁ ବାଦାମ ଆରୁ ମଟର ଚନା, ମିର୍ଚା, ବସ୍ ଏତେ ନ ଦେଇଛେ। ଆଉ ଭଲ୍ ତ ଦିଶୁଛେ, ଟେଷ୍ଟି ବି ଲାଗୁଥିଲା। ତ ଏଇଟା ତାଙ୍କୁ ଖାଇବାକେ ଦେଇଦେସି। ଆଉ ତାଙ୍କର୍ ଲାଗି ଏନ୍ତା ଜିନିଷ୍ ମାନେ ବନେଇଦେଲେ ନିକେ ଖୁସ୍ ପୁରା, ଆଉ ଟେନସନ୍ ନିନ। ସୁଜି ଉପମା, ଚୁଡ଼ା ଉପମା, ତାପରେ ସିମିଆ ଉପମା, ଚକେଲ୍, ହେନ୍ତା ଜିନିଷ୍ ମାନେ। ଆରୁ ଭାତ୍ ବେଲେ ନିକେ ଟୋଟାଲି ସେ ଖା ନାଇଁ ଖାନି। ଆଉ ଚାଲୁନ୍, ଦୁଇଟା କାଣା କରୁଛନ୍ ଦେଖମା। ମାମୁନ୍ର ଭିଡ଼ିଓ ସୁଟ୍ କଲେ ନିକେ ସେଟା ଡିଲିଟ୍ ହେଇଯାଉଛେ ଅଟୋମେଟିକ୍। କାଣା ହେଲା, କାଣା ହଉଛେ ଯେ ଭଗବାନକେ ଜଣା। ସେଥିର୍ଲାଗି ନିକେ 2-3 ଦିନ ହେଲାନ ଭିଡ଼ିଓ ନିକେ ପୋଷ୍ଟ କରୁଛେଁ, ଡିଲିଟ୍ ହେଇଯାଉଛେ, ଫେର୍ ପୋଷ୍ଟ କରୁଛେଁ। ବେଲେ ଆଜି ଇଟା ଲାଷ୍ଟ ଟ୍ରାଏ, ତାପରେ ହେଲେ ଇ ଭିଡ଼ିଓ ଆଉ ନି ଛାଡ଼େନ। ବେଲେ ନେକ୍ସଟ ଭିଡ଼ିଓ ଏକା ଛାଡ଼ମି, ହେଥିର୍ଲାଗି ମାମୁନ୍କେ ମତେ ଭିଡ଼ିଓ ବନାବାର୍ ଲାଗି ବି ଡର୍ ଲାଗ୍ସି। ବେଲେ ନିକେ ଏଇଟା ମାନେ ଏଇଟା ଇନେ ଏକା ଶୁଏମୁ ଏଇଟା। ଆଉ ଗେଷ୍ଟ ରୁମ୍ରେ ଶୋଉଛୁଁ। ଇନେ ବହୁତ୍ ଥଣ୍ଡା ଲାଗୁଛେ, ପୁରା ମସ୍ତ, ପୁରାପୁରି କଶ୍ମୀର ଭଲିଆ ଲାଗୁଛେ। ଆଉ ସେ ଭିତର୍ ବେଶୀ ବଡ଼୍ ବେଡ଼ରୁମ୍ ହେଇଯାଏସି ବୋଲିକି ନିକେ ଟିକେ ବେଶୀ ଥଣ୍ଡା ନି ଲାଗେ। ଇଟା ବାକି ନିକେ ପାଗ୍ ବି ବଢ଼ିଆ କରିଛେ। ତ ସମସ୍ତଙ୍କୁ ରଖୁଛେଁ ଇନେ, ଗୁଡ୍ ନାଇଟ୍। ଆଉ ଫେର୍ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।